ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ସମସ୍ତେ ଭଲରେ ଥିବେ ବୋଲି ମୋର ଆଶା ବିଶ୍ୱାସ। ଆମେ ତ ଭଲରେ ଅଛୁଁ। ଏଟା ପ୍ରୋଗ୍ରାମ କଣ୍ଟିନ୍ୟୁ ଚାଲିଛେ। ଆଜି ଗଲା ରାତି ଥିଲା ସିନ୍ଧେକେଲା ପାଖର ଆମର ଭୁସଲାଡରେ। ଆଜି ଯାଉଛୁ ଏଇଟା ଆମର ଜାଲେ ପାଖର ଗରଗଡ଼ ବାହାଲ। ଗରଗଡ଼ ବାହାଲ ଆଖେ ପାଖେ ଯେତ୍କି ବି ଦର୍ଶକ ବନ୍ଧୁମାନେ ଅଛନ୍, ସମସ୍ତେ ଆସୁନ୍, ପ୍ରୋଗ୍ରାମ ଏନ୍ଜୟ କର୍ମା। ଆଉ ଆଜି ତ ଅସିନ୍ ପୁନି ଜାନିଛନ୍ ସମସ୍ତେ, ପୁନିରେ ବହୁତ ମଜା ଲାଗ୍ବା, ଯାତ୍ରା ଦେଖମା। ଆସୁନ୍ ସମସ୍ତେ। ଦେଖୁନ୍, ସମସ୍ତେ ସବୁ ପିଲାମାନେ ଚେତି ତ ନୁହେଁ ଶୋଇବାର୍ ତାଲି। ଆମେ ଏଇଟା ବର୍ତ୍ତମାନ ଟିଟଲାଗଡ଼ରୁ ବାହାରଲୁ, ଟିଟଲାଗଡ଼ ପାର ହେଲୁନୁ, ଯାଉଛୁ। ଆଉ କିଛି ସମୟ ପରେ ପହଞ୍ଚି ଯିମୁ ଆମର ଗଡ଼ଗଡ଼ ବାହାଲରେ। ଆଉ ଆଖପାଖେ ଯେତେ ଦର୍ଶକ ବନ୍ଧୁମାନେ ଅଛନ୍, ସମସ୍ତେ ଆସୁନ୍, ମୌଜ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ମା ବହେନ୍ ମାନଙ୍କୁ ଅନୁରୋଧ କରୁଛେ, ଆସୁନ୍ ସମସ୍ତେ, ତାଙ୍କର ଲାଗି ନାରୀ ଶିକ୍ଷା ବି ଅଛି। ଆର୍ କମେଡି ଲାଗି ଯଦି ଚାହୁଁଛନ୍ ବୋଇଲେ ଆମର ଦୁତି ବହୁତ କମେଡି କରସନ୍, ଯିଏକି ଶାନ୍ତନୁ ଦୁତି। ଆଉ ଆସୁନ୍ ସମସ୍ତେ, କମେଡି ବି ଦେଖବେ। ଛୋଟିଆ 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 ଭାଇ ବହେନ୍ ମାନେ ତ କମେଡି ଦେଖବାର୍ ଲାଗି ବହୁତ ଭଲ ପାଏସନ୍। ସମସ୍ତେ ଆସୁନ୍, ସମସ୍ତେ ଏନ୍ଜୟ କର୍ମା, ମସ୍ତି କର୍ମା। ଆଉ ଦେଖୁନ୍ ଆଜି ଆଜ୍ଞା କାଣା କହେସନ୍, ଦେଖୁନ୍ ମନେ ଲାଗି। ନମସ୍କାର ଦର୍ଶକ ବନ୍ଧୁ, ଆପଣମାନେ ସମସ୍ତେ ଭଲ୍ ଥିବେ ବୋଲି ମୋର ଆଶା। ଆର୍ ଆଜି ଆମେ ଯାଉଛୁଁ ଜାଲେ ପାଖର୍ ଗଡ଼ଗଡ଼ ବାହାଲକେ। ଆମର୍ ପ୍ରୋଗ୍ରାମ ଅଛେ ଗଡ଼ଗଡ଼ ବାହାଲରେ। ଆର୍ ସମସ୍ତେ ଆଖ ପାଖର୍ ଦର୍ଶକ ମାନେ ସମସ୍ତେ ଆସୁନ୍, ମଜା କର୍ମା, ମସ୍ତି କର୍ମା। ଡ୍ରାଇଭର, ହାଇ ଟିକେ କରିଦିଅ। ଗଡ଼ଗଡ଼ ବାହାଲକେ ଆସୁନ୍, ଗଡ଼ଗଡ଼ି ଗଡ଼ି ଦେଖବେ। ଆଜି ବହୁତ ମଜା କର୍ମା ଆକ୍ଚୁଆଲି। ଦେଖୁନ୍, ମୋର୍ ପଛରେ ଶାନ୍ତନୁ ଅଛନ୍। ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ଶାନ୍ତନୁ ଦୁତି। ଯିଏକି ମୋର୍ ଫେଭରେଟ୍ ଶିଷ୍ୟ ଶାନ୍ତନୁ, କାଣା କହୁଛନ୍ ଶୁନ। ଦେଖମା, ଆଜି ଗଡ଼ଗଡ଼ ବାହାଲରେ ପ୍ରୋଗ୍ରାମ ଅଛେ, ଫୁଲ୍ ଏନ୍ଜୟ କର୍ମା, ମସ୍ତି କର୍ମା, କମେଡି କର୍ମା, ସମ୍ବଲପୁରୀ ବୋଇଲେ ସମ୍ବଲପୁରୀ କର୍ମା, ପୁରାଣ ଶାସ୍ତ୍ର ବୋଇଲେ ପୁରାଣ ଶାସ୍ତ୍ର କର୍ମା, ଫୁଲ୍ ଏଣ୍ଟରଟେନମେଣ୍ଟ ହେବା। ଆର୍ କାଣା କହିବି, ଜଲ୍ଦି ଜଲ୍ଦି ତ। ଆରୁ ପଛାଡ଼େ ଅଛନ୍ ଆମର ମଲମଲି ବାଣୀ, ଗଜି ବାଣୀ, ତାମାନେ କାଣା କହିବେ ଟିକେ ଶୁଣମା, ଟିକେ ଆସୁନ୍, ଦେଖୁନ୍ ଟିକେ। ହ୍ୟାଲୋ, ହାଏ ଫ୍ରେଣ୍ଡ, ସମସ୍ତଙ୍କୁ ମୋର ଜୁହାର। ମୁଇଁ ଆଶା କରୁଛେ ଭଲ୍ ଥିବେ ବୋଲି। ଆଉ ଆସୁନ୍, ଆମେ ଜାଲେ ପାଖେ ଆଜି ପ୍ରୋଗ୍ରାମ ଅଛି ଗଡ଼ଗଡ଼ ବାହାଲ। ସମସ୍ତେ ଆସ, ଏନ୍ଜୟ କର୍ମା ବହୁତ ମାତ୍ରାରେ। ସମସ୍ତେ ଦର୍ଶକ ମାନେ ଆସ। ବିନ୍ଧ୍ୟବାସିନୀ ଦଣ୍ଡ ନୃତ୍ୟ ଯାଉଛନ୍। ଆଉ ନୂଆ ନୂଆ ପ୍ରଶ୍ନ ହଉଛି, ନୂଆ ନୂଆ ପ୍ରଶ୍ନ ଉତ୍ତର ହଉଛି। ଆଉ କାଣା କହିଲେ ଆଜ୍ଞା, ଆମର କୃଷ୍ଣ ଆଜ୍ଞା କିଛି ଦୁଇ ପଦ କହିବେ। ମୋର୍ ପାଖେ ଆମର କ୍ୟାସିଓ ମାଷ୍ଟର ଆଜ୍ଞା ଅଛନ୍, କିଛି କହିବେ। ଦର୍ଶକ ବନ୍ଧୁ ନମସ୍କାର। ଆଜି ଆସୁନ୍ ଆମର ଗୁରୁଣ୍ଡା ପାଖେ ଗଡ଼ଗଡ଼ ବାହାଲ, ଏନେ ଆମର ପ୍ରୋଗ୍ରାମ ଅଛେ ଆଜି। ଆର୍ ଏନ୍ଜୟ କର୍ମା, ମଜା ଲାଗ୍ବା। ଆସୁନ୍, ଆମର କୃଷ୍ଣ ଆଜ୍ଞା କିଛି ଦୁଇ ପଦ କହିବେ। ଧର ସନ୍ଧ୍ୟା ଟୁକେଲ ରଖିଯିବା। ନା ଟିକେ ଥା। ହ୍ୟାଲୋ ଦର୍ଶକ ବନ୍ଧୁ, ଜୟ ଶ୍ରୀରାମ। ଆଜି ଆସୁନ୍, ଗଡ଼ଗଡ଼ ବାହାଲରେ ଆମର ପ୍ରୋଗ୍ରାମ ଅଛେ। ଆର୍ ବିନ୍ଧ୍ୟବାସିନୀ ଦଣ୍ଡ ଯାଉଛେ। ଆର୍ ଦେଖବେ ଆସୁନ୍, ଦଣ୍ଡରେ ଖାଲି ମଜା ମଜଲିସ୍ କର୍ମା, ଖାଲି ଏନ୍ଜୟ କର୍ମା। ଆର୍ ଧୁରକୁଟା ନାଚମା ଆଜି। ପୁରା ମଜା ମଜଲିସ୍ କରିକି ପୁରା ଖାଣ୍ଟି ସମ୍ବଲପୁରୀ ବି ହେବା, ଧୁରକୁଟା ନାଚମା, ଯେତ୍କି ଲୋକ୍ ଆସବେ ଦେଖି। ପୁରା କନଫର୍ମ। ଓକେ। ମଠ ଆଜ୍ଞା ଟିକେ କିଛି କହିବେ ତାଙ୍କର। ଦର୍ଶକ ବନ୍ଧୁ ଜୁହାର। ଇଟା ଆମର ପ୍ରୋଗ୍ରାମ ଥିଲା, ଇଟା ଟିଟଲାଗଡ଼ ଆଗେ ସିନ୍ଧେକେଲା ପାଖେ ପ୍ରୋଗ୍ରାମ ଥିଲା। ଇଟା ସାରିକରି ଇଟା ଯାଉଛୁ ଆଜି ଜାଲେ ପାଖର ଗଡ଼ଗଡ଼ ବାହାଲକେ। ଆସୁନ୍, ଏନ୍ଜୟ କର୍ମା, ମସ୍ତି କର୍ମା, ଧୁମଧାମ ପ୍ରୋଗ୍ରାମ ହେବା, ଏକ ନମ୍ବର ପ୍ରୋଗ୍ରାମ। ଯେତ୍କି ବି ଅଛେ ଆମର ପାଖ ପାଖର। ଢୋଲ ଟିକେ ନେବା, ଢୋଲ ଟିକେ ନେବା। ଆରେ ହୁଁ, ଆରେ ହୁଁ କରବା। ଆରେ ବାବା। ଦୁତି ଆମର ନେନି ତାରା କରବା। ଆମର ଦୁତି ନନି ତ ବେଶୀ ଝରକାରେ ବସାଲେ ପସନ୍ଦ କରସନ୍। ହେଲେ ଆମର ଦୁତି ଟିକେ ଏଇଟା ଆଜି ଖାଲି କମେଡି ହେବା, ଦେଖମା। ଫୁଲ୍ କମେଡି କର୍ମା, ଫୁଲ୍ ଏନ୍ଜୟ କର୍ମା। ଆସୁନ୍ ଟିକେ ଖାଲି ଗଡ଼ଗଡ଼ ବାହାଲ। ଲିଟି କେନ୍ତା ଫୁର୍ ଫୁର୍ ଉଡୁଛେ ଦେଖୁନ୍ ଦର୍ଶକ ବନ୍ଧୁ। ଆରେ ଆମର ଦୁତି ଯେତ୍କି ଦିନ ହେଲେ କେବେ ରାପି ନା ଆମର ବାଲ ଏନ୍ତା ନ ତାକ। ଏଇଟା କାଟିବୁ। ନାଇଁ ଫ୍ରେଣ୍ଡ, ମାଇଣ୍ଡ ନାଇଁ କରବେ, ମଜାକ କରୁଛୁ। ଆମର ଯେନ୍ତା କିଙ୍ଗ ଲିସାଙ୍ଗ ବାଲା, ଆମର ଯେନ୍ତା କିଙ୍ଗ, ଆମର କିଙ୍ଗ ଲିସାଙ୍ଗ ବାଲା କିଛି ହ୍ୟାଲୋ, ହାଏ, ଦର୍ଶକ ବନ୍ଧୁ, ନମସ୍କାର। ମତେ ତ ଆପଣମାନେ ଜାଣିଥିବେ ଉଣା ଅଧିକେ, ଆଉ କାଣା କହିବି। ଆସୁନ୍ ଆଜି ବୀର ମହାରାଜପୁର ଆମର କାଇଁ କି? ଗଡ଼ଗଡ଼ ବାହାଲ। ଲିସାନଟା କେନ୍ତା ବାଜେ କହିଦିଅ। ଜାଲେଇ ପାଖର ବୀରମହାରାଜପୁର, ଜାଲେଇ ପାଖର ଗଡ଼ଗଡ଼ ବାହାଲକେ। ତମର ଲିସାନ କେନ୍ତା? ଆଜି ଦୁତି ବାହାରଲା ହେଲେ ଲିସାନକେ କେନ୍ତା ବାଜବା? ଆଜି ଆମର ଦୁତି ଟାଇମରେ ଲିସାନ ବାଜବା। ହୁଁ, ହୁଁ, ଗେନ୍ଦା ଟାଟା ଯାହୁଁ, ହୁଁ, ହୁଁ, ଗେନ୍ଦା ଟାଟା ଯାହୁଁ, ଟମ୍ଭସ୍, ଟମ୍ଭସ୍, ହୁତ୍, ହୁତ୍ ବୋଲବା। ଆଜି ସିଓର ହେବା। ଆପଣମାନେ ଆସୁନ୍ ଦେଖମା, ଆଜି ମସ୍ତ କର୍ମା, ମସ୍ତି କର୍ମା, ଏନ୍ଜୟ କର୍ମା। ଆଉ ଆମର ଚୈତନ୍ୟ ଝାଞ୍ଜ ବାଲା ଟିକେ କାଣା କହେବେ ଶୁନମା। ମୋର ଚୈତନ୍ୟ ଦାସ କାଁ ବୋଲୁଛେ ଆମର, ହଁ, ମୋର ଚୈତନ୍ୟ ଦାସ। ଆଜ୍ଞା ମାନେ ନମସ୍କାର। ମୁଇଁ ଆର୍ କାଣା କହେମି, ଆଉ ତ ଆଜ୍ଞା ମାନେ କହି କହି ଆସୁଛନ୍, ମୁଇଁ ତ ଲାଷ୍ଟରେ ବଇଛେଁ ମୋର୍ ଛୁଆ ପିଲା ଧରିକିରି। ଆର୍ କାଣା କହେମି ଆଜ୍ଞା, କି କହେମି? ଆଜି ଚୈତନ୍ୟର ମ୍ୟାଡ଼ାମ ଗଲା, ତାଙ୍କର ଛୁଆ ପିଲା ସଭେ ଆଇବେ, ଆସୁନ୍ ଆଜି ଟିକେ ଏନ୍ଜୟ ମସ୍ତି କର୍ମା ଆଜି। ଚୈତନ୍ୟର। ଜଲଦି ପଳେଇ ଆସୁନ୍ ଆଜ୍ଞା ମାନେ, ଆମେ ଜଲଦି ପ୍ରୋଗ୍ରାମ କରବାକେ ଚେଷ୍ଟା କରମୁ। 10 ବଜେ ନିକେ ପ୍ରୋଗ୍ରାମ ଆରମ୍ଭ କରିଦେମା ନା, ପୁରା ଜଲଦି ଆଇବେ, 10 ବଜେ ନିକେ ପ୍ରୋଗ୍ରାମ, ହେଲା? ଜଲଦି ଆସିକିନା ଉତ୍ସାହିତ କରୁ। ଠିକ୍ ଅଛେ ଆଜ୍ଞା, ରହିଲି। ଆଉ ବହୁ ମାତ୍ରାରେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ଭଲ୍ ଲାଗଲେ କମେଣ୍ଟ କରୁନ୍, ଆଉ ସେୟାର ବି କରବେ। ମୋର୍ ଚ୍ୟାନେଲ୍କେ ଆଗକେ ଆଗକେ ଇମ୍ପ୍ରୁଭ୍ କରବାର୍ ଲାଗି। ଆର୍ ଆମର୍ ଚୈତନ୍ୟ ଝାଙ୍ଗ ବାଲା ଗୀତ୍ ଗୁଟେ ଗାମୁ ବୁଝନ୍। ଚୈତନ୍ୟ ଝାଙ୍ଗ ବାଲା ଗୀତ୍ ପଦେ ଗାଇବେ, କେନ୍ତା ଲାଗ୍ବା କହିବେ ଟିକେ। ଧନ୍ୟ ଗୋ ମା। ଗାଇ ଆଜ୍ଞା ମାନେ। କେନ୍ତା ଲାଗ୍ବା ଯେ କହେବେ, କମେଣ୍ଟ କରବେ, ସେୟାର କରବେ। ଆର୍ ବହୁତ ଜାଗାରେ ପ୍ୟାର ଦେବେ। ଦୁଲକୁଟା କରି ଗାଇବି ହେଦେ। ଦେଖୁନ୍। ଧନ୍ୟ ଗୋ ମା, ତୋର ମହିମା, ମତେ ଜନ୍ମ କରିଥିଲୁ ସିନା। ଧନ୍ୟ ଗୋ ମା, ତୋର ମହିମା, ମତେ ଜନ୍ମ କରିଥିଲୁ ସିନା। ଜନ୍ମ କରି ମତେ ମା ନ ଧରିଲୁ କୋଲେ ଗୋ, ନ ଧରିଲୁ କୋଲେ। ଧନ୍ୟ ଗୋ ମା, ତୋର ମହିମା, ମତେ ଜନ୍ମ କରିଥିଲୁ ସିନା। ଧନ୍ୟ ଗୋ ମା, ତୋର ମହିମା, ମତେ ଜନ୍ମ କରିଥିଲୁ ସିନା। ଠିକ୍ ଅଛେ, ସେଦିନ ତ ଆପଣମାନେ ଆମେ ଆମର ଚୈତନ୍ୟ ଗୀତ ପଦେ ଗାଇଥିଲେ ଯେ କମେଣ୍ଟ ନାଇଁ କଲେ। ଆଜି ଟିକେ କହେବେ କେନ୍ତା ଲାଗ୍ବା ଯେ ଚୈତନ୍ୟଙ୍କର। ବହୁତ ବହୁତ ଭଲ୍ ଗାଇଛେ, ମୁଇଁ ଆଶା କରୁଛେ। ଠିକ୍ ଅଛେ ଆଜ୍ଞା, ସମସ୍ତେ ଆସ ସେ ଜାଗାକେ, ଏନ୍ଜୟ କର୍ମା ଆମର ଜାଲେ କଲା କେନ୍? ଗରଗଡ଼ ବାହାଲ। ସେନକେ ଆସ, ଏନ୍ଜୟ କର୍ମା, ମସ୍ତି କର୍ମା। ଆଉ ରହିଲି ଆଜ୍ଞା, ଜୟ ମା ବିନ୍ଧ୍ୟବାସିନୀ।